ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। କେନ୍ତା ଅଛନ୍ ସମସ୍ତେ? ଆଶା ଯେ ମା ସରେଶ୍ୱରୀଙ୍କ କୃପାରୁ ଭଲରେ ହିଁ ଥିବେ, ଆଉ ମୁଇଁ ଭଲରେ ଅଛେଁ। ଭଲରେ ଅଛେଁ ବେଲେ କାଣା, ମତେ ତ ଜାନିଛନ୍ ଥଣ୍ଡାରୁ ଜର ହଉଥିଲା, କିନ୍ତୁ କାଲି ଲାଇଭ୍ରେ ମୁଇଁ ଯେତେବେଳେ ଆସିଥିଲି, ମୋର୍ ଉଦାସିଆ ମୁହଁ ଆଉ ମୋର୍ ଶୁଖଲା ମୁହଁ ଆପଣମାନଙ୍କୁ ପସନ୍ଦ ନାଇଁ ଲାଗଲା। ତ ଭିତରେ ଯେତେ ବି କଷ୍ଟ ଥାଉ ଆଉ ଯନ୍ତ୍ରଣା ଥାଉ, ଉପରେ ସ୍ମାଇଲ୍ ଆନଲି ଆଉ ଫେର୍ ଥରେ ସଜେଇ ହେଇକିନା ଆପଣମାନଙ୍କର କ୍ୟୁଟି ପାଇ ହେଇକିନା ଆପଣମାନଙ୍କର ସାମ୍ନାରେ ବସିଗଲି। ତ I Hope ଆପଣମାନଙ୍କୁ ଭଲ୍ ହିଁ ଲାଗୁଥିବା କି ମତେ ବି ବହୁତ ଖୁସି ଲାଗ୍ସି ଯେ ଆପଣମାନେ ମୋର୍ ସ୍ମାଇଲି ଫେସ୍ ଆଉ ମୋର୍ କ୍ୟୁଟନେସ୍କେ ବହୁତ ଭଲ୍ ପାଏସନ୍। ଆଉ ହେଥିଲାଗି ମୁଇଁ ସବୁବେଳେ ସଜେଇ ହେଇକିନା ଯେତେ ବି କଷ୍ଟ ଥାଉ, ଯେତେ ବି ଯନ୍ତ୍ରଣା ଥାଉ, ଇ ମେକଅପ୍ ଭିତରେ ହିଁ ସବୁ ଲୁକେଇ ଦେସି ଆଉ ଓଠରେ ଗୋଟେ ସ୍ମାଇଲ୍ ଆସି। ତ thank you so much to everyone, ଯେତେ ଲୋକ ବି ମତେ ଏତେ ଭଲ୍ ପାଇବାର ଦେସନ୍, ଏତେ ସାରା ଭଲ୍ ପାଏସନ୍। ଆଉ ବ୍ୟାକଗ୍ରାଉଣ୍ଡରେ ଆପଣଙ୍କୁ କ୍ରିସ୍ର କାନ୍ଦ ଶୁଭୁଥିବା ଫ୍ରେଣ୍ଡ। ଆଉ ପ୍ଲିଜ୍ ଯଦି କିଏ କିଛି ଜାଣିଛନ୍ ତ ମତେ ସଲ୍ୟୁସନ୍ ଟିକେ ଦେବେ। କ୍ରିସ୍ କାଲି ରାତିରୁ ହେଲାନ, ତାମାନେ ମୁଇଁ ଯେତେବେଳେ ଏଲଭି ଆସିଥିଲି ସେ ଟାଇମ୍ରେ ସେ ଉଁ କରିଥିଲା, ତାପରେ 10 o'clock ପରେ କିନେ ସେ ଶୁଇଲା, କିନ୍ତୁ ତାପରେ ସେ 1:30, 2 ପାଖାପାଖି ହେଇଥିଲା, ସେତ୍କି ବେଳୁ ଉଠିକିରି ଖାଲି ଏଇଟା ହିଁ କରୁଛେ, ଖାଲି ଉଁ ଉଁ କରି ଖାଲି କାନ୍ଦୁଛେନ। ଆଉ ବେଳେ ବେଳେ ପୁରା ଲୁହୁମୁହୁଁ ହେଇକିରି ବହୁତ ଜୋରରେ କାନ୍ଦୁଛେ। ଆଜି ଖୁଆଲି ଯେ ବି ସେ କିଛି ନାଇଁ ଖାଇ, କାଣା ହେଇଛେ କାଣା ନାଇଁ ମୁଇଁ ଜାଣି ନାଇଁ ପାରିଲି। ଆକ୍ଚୁଆଲି ତାହାକେ ଦେଖାବାର ବି ଆଜି ହସ୍ପିଟାଲରେ ଥିଲା, ମାନେ ଡକ୍ଟର ଆସୁଥିଲେ, ଦେଖାବାର ଥିଲା, କିନ୍ତୁ ଦେଖେଇ ବି ନାଇଁ ପାରିଲୁ, ବିକଜ୍ ଜାନିଛନ୍ ଭଲ୍ ଭାବେ। ତ କିଛି କଥା ନାଇଁ, ଫେର୍ ଆର ସପ୍ତାହରେ ଆସବେ କହୁଛନ୍ ଆଉ ଜଣେ ଡକ୍ଟର, ତ ତାଙ୍କର୍ ସାଙ୍ଗେ ଫେର୍ କଣ୍ଟାକ୍ଟ କରମି। ଯେହେତୁ କେହିନି ଆଡ଼ୁ କିଛି ନାଇଁ ହେଇପାରିଲା, ତ ହେନ୍ତି ଯାଇକିନା ଦେଖେଇକିନା ତ ଆଣି ନାଇଁ ପାରେ, ଫିସ୍ ଦେବାର ଅଛି, ମେଡିସିନ୍ ଆନବାର ଅଛି, ତ ବାଧ୍ୟ ହେଇକିନା ଘରେ ରହିଗଲି। ଆଉ ମୋର୍ ଇ ସଜେଇ ହେବାର ଚେହେରାକେ ନେଇକିନା କେହି ବି କିଛି ନାଇଁ କହେବେ, କେହି ବି ଆକ୍ଟିଂ କରୁଛେ ନାଇଁ କହେବେ। ମୁଇଁ ଆକ୍ଟିଂ ନାଇଁ କରେ, ମୋର୍ ଦିଲ୍ରେ ଯାହା ଥିସି ସେଟା ମୋର୍ ଜୁବାନେ ଥିସି। ମୁଇଁ କୌଣସି ଜିନିଷ ମନ ଭିତରେ ଚାପି ରଖିକିନା, ତାମାନେ ଲୋକ ଦେଖାଣିଆ ନାଇଁ କରେ। ଯେନ୍ଟା ମୋର୍ ଦିଲ୍ ଭିତରେ ଥିସି ସେଇଟା ମୁଇଁ ମୋର୍ ମୁହଁକେ ଆଣସି। ଆଉ ସବୁଠାରୁ ବଡ଼ କଥା ଯେ ଆପଣମାନଙ୍କର ଭଲ୍ ପାଇବାର ଏତେ ମାତ୍ରାରେ ମତେ ମିଲସି ଯେ ମୁଇଁ ବେଳେ ବେଳେ ଇମୋସନାଲ୍ ନାଇଁ ହେବାକେ ଚାହେଁ, କିନ୍ତୁ ସେ ଭଲ୍ ପାଇବାର ଦେଖିକିନା ନା ଖୁସିରେ କି କେନ୍ତି ଯେ ମୁଇଁ ନା କାନ୍ଦି ପକାସି ବହୁତଟେ ଫ୍ରେଣ୍ଡ। ଆଉ ମୁଇଁ ଏବେ ନା ଟିକେ ସର୍ଟ ଭିଡ଼ିଓ ଆଉ ରିଲ୍ସ କେତେଟା ବନଉଥିଲି, ତ ସେଥିର୍ ଲାଗି ଟିକେ ବି ସଜେଇ ହେଲି। ଆଉ ଭାବଲି ଯେ ମୋର୍ ଫ୍ରେଣ୍ଡ ମାନେ ତ ମୋର୍ ସଜେଇ ହେବାର ଚେହେରାକେ ହିଁ ଭଲ୍ ପାଏସନ୍, ଆଉ ତାଙ୍କର୍ ସାଙ୍ଗେ ଟିକେ କଥା ଲାଗିନେସି ଭାବଲି। ବହୁତ ହି ମତେ କଷ୍ଟ ହଉଛେ, ବହୁତ ହି। ତାମାନେ କିଛି ଗୁଟେ ହେଇଗଲେ ନା ମୋର୍ ମନଟା ପୁରା ବିଲକୁଲ ବି ତାମାନେ ଦିମାଗ ମୋର୍ କାମ ନାଇଁ କରେ, ମୋର୍ ଦିମାଗଟା ପୁରା ଏମିତି ଜାମ୍ ହେଇଯାଏସି। ବଟ୍ କିଛି ନାଇଁ, ସବୁ କିଛି ନର୍ମାଲ ହେଇଯିବା, ବହୁତ ଜଲ୍ଦି ନର୍ମାଲ ହେଇଯିବା, ଦେହ ପା ବି ସମସ୍ତଙ୍କର ଭଲ୍ ହେଇଯିବା, ମୋର୍ କ୍ରିଷ୍ଣା ବି ଭଲ୍ ହେଇଯିବା। ଆଉ ଟିକେ ପ୍ଲିଜ୍ ଯଦି କିଏ କିଛି ଜାଣିଛନ୍, ମୁଇଁ ତ ବିଲକୁଲ ଜାଣି ନାଇଁ ପାରବା ତାର୍ କାଣା ପେନ୍ ହଉଛି କି କାଣା ହଉଛି, ସେ ଖାଲି ଉଁ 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 ଚଳେଇଛେନ ବେଲେ ନା ପୁରା କାଣା କରମି ବେଳେ ବେଳେ ଭାବି ନାଇଁ ହେବାର୍ କି। ଲାଷ୍ଟରେ ଭାବଲି ନାଇଁ, ସଜେଇ ସୁଜା ହେଇ ଦେଇକିରି ସର୍ଟ ଭିଡ଼ିଓ ହେଲେ କେତେଟା ବନାସି ଯେ ମୋର୍ ମାଇଣ୍ଡ ଫ୍ରେଶ୍ ହେଇଯିବା ବୋଲି ଭାବଲି। ଆଉ ହେଲି ଯେ କାଁ କରବ, ସେଟା ବି ନାଇଁ କରିପାରବା। ଏଇ ଗୁଟେ ସର୍ଟ ଭିଡ଼ିଓ ବନାଲି ଆଉ ସେ ରଡୁଛେ ଯେ କେତେଟେ ତାକେ ଟିକେ ଏବେ ବୁଝେଇଛେ। ଆଉ ଫେର୍ ଭାବଲି ନାଇଁ, ଭିଡ଼ିଓ ଆଜି କିଛି ନାଇଁ ବନାବାର୍। ତାହେଲେ ନିଜେ ବି ଭାବି ନାଇଁ ପାରବାର୍ ମୁଇଁ କେନ୍ତି ଗୁଟେ ମା ଯେ କି ମୋର୍ ଛୁଆର ଯନ୍ତ୍ରଣାଟାକେ ଜାଣି ନାଇଁ ପାରବା। ଆକ୍ଚୁଆଲି ତାର୍ କାଣା ହେଇଛେ ଯେ କିନି କାଲି ରାତିରୁ ହେଲାନ ଖାଲି ରଡୁଛେ, ରଡୁଛେ। ଆପଣମାନେ ଏବେ ବି ଶୁଣି ପାରୁଥିବେ ଆବାଜ, ଆପଣମାନଙ୍କୁ ନଏଜ୍ ଶୁଭା ଯାଉଥିବା, ସେ କେନ୍ତି ରଡୁଛେ, ଏନ୍ତି ଉଁ କରୁଛେ ଆର୍ ଏନ୍ତି ଲୁମୁ ହେଇକିରି ପୁରା ହେକେ ହେଇ ହେଇ କାନ୍ଦୁଛେ। ତାର୍ କେନ୍ ଜାଗାଟା ପେନ୍ ହଉଛେ, କାଣା ହଉଛେ, ମୁଇଁ ବିଲକୁଲ ବି ଜାନି ନାଇଁ ପାରବା। ଲାଷ୍ଟରେ ପୁରା କିନି ମୋର୍ ମୁଣ୍ଡ ପୁରା ପାଗଳ ଲାଗିଗଲା। ତ ମୁଇଁ ବାଧ୍ୟ ହେଇକିନା ଫେର୍ ଲାଷ୍ଟରେ ସଜେଇ ହେଇଥିଲି ଆଉ ଯାଏସି ସର୍ଟ ଭିଡ଼ିଓ କେତେଟା ବନାମି ବେଲି ଯେ ସେଟା ବି ସମ୍ଭବ ନାଇଁ ହେଲା। ଆଉ ଲାଷ୍ଟରେ ଫେର୍ ଇଟା ତାହାକେ ଟିକେ ବୁଝେଇଛେଁ, ଭୁର୍ତେଇଛେଁ, ଟିକେ ନାକି ଚୁପ୍ ପଡ଼ିଛେ। ଆଉ ଏଇଟା ଫେର୍ ଆପଣମାନଙ୍କର ଲାଗି ଭିଡ଼ିଓ ସୁଟ୍, ମାନେ ୟୁଟ୍ୟୁବ୍ ଲାଗି ଭିଡ଼ିଓ ସୁଟ୍ କରୁଛେଁ। ତ କାଣା ହେଇଛେ ଯେ ଫ୍ରେଣ୍ଡ, ପ୍ଲିଜ୍ କିଏ କିଛି ଯଦି ଜାଣିଛନ୍, ମୁଇଁ ତ ବିଲକୁଲ ଜାଣି ନାଇଁ ପାରବାର୍ ତାର୍ କେନ୍ ଜାଗା ପେନ୍ ହଉଛେ କି କାଣା ହଉଛେ, ଖାଲି ରଡୁଛେ, ଖାଲି ରଡୁଛେ। ହସ୍ପିଟାଲ ବି ଯଦି ଏନ୍ତିରେ ନେବେ ନା, ଡକ୍ଟର ମାନେ ବି କହେବେ କି ଆମେ ହେଲେ କେନ୍ତି ଜାନମୁ କେନ୍ଟା କାଣା ଯେ ଇଟା ପେନ୍ ହଉଥିତା କି କାଣା ହେଇଥିତା କି ଜର ହଉଥିତା କି ଝାଡ଼ା ହଉଥିତା ବେଲେ କାଣା ମେଡିସିନ୍ ଲେଖତୁ, କାଇଁ ଯେ ରଡୁଛେ କାଁ ବୋଲିକିରି ମେଡିସିନ୍ ଦେମୁ କହେବେ। ଲାଷ୍ଟରେ ବାଧ୍ୟ ହେଇକିରି ଫେର୍ ତାକେ ଶୋଇବାର୍ ଲାଗି ଫେର୍ ମେଡିସିନ୍ ଦିଆ ପଡ଼ସି, ସେଟା ବି ସରିଯାଇଛେ। ମୁଇଁ ହଜବେଣ୍ଡକୁ କହିଛେ କେନୁ କେନ୍ତି ଆଡ଼ଜଷ୍ଟ କରିକି ଆଣବ, ଆଜି ରାତିରେ ଯେନ୍ତି ହେଲେ ତାକେ ଶୁଆମା ବୋଲି ଭାବିଛେ। ଆଉ ସେ ନାଇଁ ଶୋଇଲେ ନା ପୁରା ତାର୍ ଦେହ ବି ଖରାପ ହେବା, ଏନ୍ତି ରଡୁଥିବା। ଆଉ ସେ ନାଇଁ ଶୋଇଲେ ଆମେ ବି ହଜବେଣ୍ଡ ୱାଇଫ୍ ନାଇଁ ଶୁଆଁ, ଆର୍ ଆମର୍ ଦେହ ବି ଖରାପ ହେବା। ତ ମୁଇଁ ହଜବେଣ୍ଡକୁ କହିଛେ ଯେନୁ ଯେନ୍ତି ବି ହଉ ଖଞ୍ଜିକିନା ତାର୍ ଲାଗି ଆଣବ ଆଜି ମେଡିସିନ୍ କହିଛେ। କାଣା ଭଗବାନଙ୍କର ଇଚ୍ଛା ଯେ ଫ୍ରେଣ୍ଡ, ବେଳେ ବେଳେ ନା ପୁରା ହେରେସ୍ ଲାଗୁଛେ, ବେଳେ ବେଳେ ନା ପୁରା ହାରିଗଲା ଭଳିଆ ଲାଗୁଛେ। ମୁଇଁ ଯେତେ ବି ସ୍ମାଇଲ୍ ଫେସ୍ ଆନବାର୍ ଲାଗି ମୋର୍ ଫେସ୍ରେ ଚେଷ୍ଟା କରିଛେଁ, ଯେତେ ବି ସଜେଇ ହେଇକିନା ବସିଗଲେ ନା ମୋର୍ ଆଖିରେ ସେ ଉଦାସପଣଟା ଦେଖା ହି ଯାଉଛି। ତ କାଣା ହେବା ଯେ, ତାମାନେ ଯଦି ଆଗକେ ଚିନ୍ତା କରିଦେବେ ନା, ଯଦି କିଛି ଗୁଟେ ଭାବିଦେବେ ନା, ତ ବିଲକୁଲ ବି ମୋର୍ ମୁଣ୍ଡ କାମ ନାଇଁ କରେ। ତ କାଣା ହେବା, ତାର୍ ଭବିଷ୍ୟତ କାଣା ହେବା, କେନ୍ତି କାଣା କରମି? ଦିନୁ ଦିନକେ ତ କ୍ରିସ୍ ବଡ଼ ହଉଛେ, ତାହାକେ ଉଠେଇ ବସେଇ ମୁଇଁ ପାରମି କି ନାଇଁ, ଧରି ପାରମି କି ନାଇଁ, ଇ ସବୁ ଯେତେବେଳେ ମୁଇଁ ଭାବିଦେସି ନା, ତ ମୋର୍ ମୋର୍ ଚାରିଆଡ଼ଟା ପୁରା ଯେତେ ଲୋକ ଥିଲେ ବି ଅନ୍ଧାର ଦେଖାଯାଏସି, ଖାଲି ମତେ ସେ କ୍ରିସ୍‌ର ଫେସ୍‌ଟା ହିଁ ଦେଖାଯାଏସି ଯେ ମୁଇଁ କେନ୍ତି ତାହାକେ କାଣା କର୍ମି। ଫିର୍ ସେ ମା'ଙ୍କର ଇଚ୍ଛା କାଣା, ମା ସରେଶ୍ୱରୀଙ୍କର ଇଚ୍ଛା କାଣା ଯେ ଫିର୍ ଆପେ ଆପେ ଫିର୍ ଷ୍ଟ୍ରଙ୍ଗ ହେଇଯାଏସି। ମୁଇଁ କାନ୍ଦିଦେସି, କାନ୍ଦିଦେସି ନା, ଆଉ ଦିଲ୍ ଯେତେବେଳେ ହାଲକା ହେଇଯାଏସି, ଫିର୍ ଆପେ ଆପେ ଷ୍ଟ୍ରଙ୍ଗ ହେଇଯାଏସି। ଫିର୍ ସେ ଛୁଆକେ ସେବା କରସି, ସେ ଛୁଆକେ ଫିର୍ ତାକେ ଖୁଆସି, ଗଧାସି, ତାର୍ ସବୁ କିଛି କାମ କରସି। ବଟ୍ ଏନ୍ତି ଯେନ୍ ବେଳେ ବେଳେ ହଉଛେ ନା, ମତେ ବହୁତ, ମାନେ ନା ବହୁତ କଷ୍ଟ ହଉଛେ ଫ୍ରେଣ୍ଡ, ବିଲକୁଲ ବି ଇଚ୍ଛା ନାଇଁ ଲାଗ୍ବାର୍ କିଛି କରବାର୍ ଲାଗି। ଦେଖ, ଏବେ କେତେ ଷ୍ଟ୍ରଙ୍ଗଲି ମୁଇଁ ପୁରା ସଜେଇ ସୁଜା ହେଇକରି ପୁରା କନଫିଡେନ୍ସରେ ଆସିକିନା ବସିଗଲି କ୍ୟାମେରା ସାମନାରେ ଯେ ନାଇଁ, ମତେ ଭିଡ଼ିଓ ସୁଟ୍ କରବାର୍ ଅଛି। ବଟ୍ ଦେଖ, ଆପେ ଆପେ ଇମୋସନାଲ ହେଇଯାଉଛେ, ଆପେ ଆପେ। ଏଇଟାକେ ବି ଲୋକ କହେବେ ଯେ ନା, ଆକ୍ଟିଂ କରୁଛେ ତାର୍ ଛୁଆର ମାଧ୍ୟମରେ ଲୋକଙ୍କର। ଆଉ ଯଦି ମୁଇଁ କ୍ରିସ୍‌କେ ମାଧ୍ୟମ କରିକିନା କିଛି କରୁଥିତି, ତ ମୁଇଁ ତ ସବୁବେଳେ ତାର୍ ପ୍ରତ୍ୟେକଟା ମୋମେଣ୍ଟ, ତାର୍ ପ୍ରତ୍ୟେକଟା ଯେନ୍ ଆକ୍ଟିଭିଟିଜ୍ ଗୁଡ଼ାକ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରତି। ମୁଇଁ ନାଇଁ କରବାକେ ଚାହେବା। ମୁଇଁ ସୋସିଆଲ ମିଡ଼ିଆରେ ମୋର୍ ଛୁଆକେ ତାମାନେ ଗୋଟେ ମାଧ୍ୟମ କରବାର୍ ଲାଗି ନାଇଁ ଚାହେବାର୍ କେ। ମୁଇଁ ମୋର୍ ପରିଶ୍ରମରେ କରମି, ମୋର୍ ପରିଶ୍ରମରେ ଯାହା କିଛି ଫଳ ପାଇମି, ସେ ପରିଶ୍ରମର ଫଳ ମୋର୍ ଛୁଆର୍ନେ ମୁଇଁ ଖର୍ଚ୍ଚ କରମି ବୋଲିକିନା ହିଁ ମୁଇଁ ସୋସିଆଲ ମିଡ଼ିଆକେ ଆସିଛେଁ କିମ୍ବା ୟୁଟ୍ୟୁବରେ ମୁଇଁ ଭିଡ଼ିଓ ବନଉଛେଁ। ମୁଇଁ କେବେ ବି ତାମାନେ କିନି, ହଁ, କିଛିଟା ଭଲ୍ ମଣିଷ ଅଛନ୍ ଆଉ ମତେ ସେମାନେ ସପୋର୍ଟ କରିଛନ୍, ମତେ ଭଲ୍ ପାଇବାର୍ ଦେଇଛନ୍। ଏନି ଟାଇମ୍ ମୋର୍ ପଛଆଡ଼େ ଗୁଟେ ତାମାନେ କିନି, ଏନ୍ତି ମଜବୁତ୍ ଯେନ୍ କହେସନ୍ ନା, ମଜବୁତ୍ ଖାନ୍ଦ ହେଇକିନା ଠିଆ ହେଇଛନ୍ ସବୁବେଳେ। ମତେ, ମୁଇଁ ଯେତେବେଳେ ଡାଉନ୍ ଏନ୍ତି ହେଇଛେ, ସେମାନେ ମତେ ପୁଶ୍ କରିଛନ୍ ଆଗକେ ଯେ ତୁଇ ଚାଲ୍ ବଢ଼ ବୋଲିକିନା। ମୁଇଁ ମୋର୍ କ୍ରିସ୍‌ର, ଆଜି ମୋର୍ କ୍ରିସ୍‌ର କେନ୍ତି ହେବା, ଆଜି ମୋର୍ କ୍ରିସ୍‌କେ ମତେ କେନ୍ତି ସମ୍ଭାଳବାର୍ ଅଛି, ଆଜି ଫେର୍ ତାର୍ ଲାଗି ମତେ ଫେର୍ ସକାଳ ପାଇଲେ ସେ କ୍ରିସ୍‌ର ଦାୟିତ୍ୱ ନେବାର୍ ଅଛି। ମୋର୍ କ୍ରିସ୍‌ନେ ମୋର୍ ଦିମାଗଟା ଥିସି। ମତେ ମୋର୍ ପରିବାର ଚଳାବାର୍ ଲାଗି ଫେର୍ କେନ୍ତି କାଣା ଖଞ୍ଜ୍ମି, ସେଇଟା ଗୋଟେ ମୋର୍ ଦିମାଗ ଚଲୁଥିସି। ତ ଇ ସବୁ ପରେଶାନୀ ଭିତରେ ନା ମତେ କାର୍ ସାଙ୍ଗେ କେବେ ବି ତାମାନେ କିଛି କରବାର୍ ହିଁ ନାଇଁ ନ। ମୁଇଁ ମୋର୍ ଦୁନିଆରେ ମୁଇଁ ଏତେ ତାମାନେ ଟେନସନ୍‌ର ମାହୋଲ ମୋର୍ ଦୁନିଆରେ ଯେ ଅଲଗା ଟେନସନ୍ ବୋହିବାର ତାକତ୍ ହିଁ ମୋର୍ ମୁଣ୍ଡରେ ନାଇଁ ନ। ସୋ ପ୍ଲିଜ୍ ମତେ କେହି ବି ଏନ୍ତି କିଛି ନାଇଁ କହୁନ୍ ଯେନ୍ଟା କି ମତେ ବହୁତ ତାମାନେ କିନି ସେଟା ମତେ ବହୁତ ପ୍ରଭାବ ପଡୁଛେ। ସୋ ପ୍ଲିଜ୍ ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ, ଯଦି ୟୁଟ୍ୟୁବକେ ଆସିଛେଁ ତ କୌଣସି ସେଲିବ୍ରିଟି ହେବାର୍ ଲାଗି ନାଇଁ ଆସି କିମ୍ବା ଢେର୍ ସାରା ଟଙ୍କା କମେଇକିନା ଗୋଟେ ହାଇ ଫାଇ ଲାଇଫ୍ ଜିଇବାର୍ ଲାଗି ନାଇଁ ଆସି। ଆଜ୍ ମୁଇଁ ଆସିଛେଁ ଖାଲି ମୋର୍ କ୍ରିସ୍ ଲାଗି, ବିକଜ୍ ମତେ କ୍ରିସ୍ ଲାଗି କିଛି କରବାର୍ ଅଛି, ତାର୍ ଲାଇଫଟାକେ ସିକ୍ୟୋର କରବାର୍ ଅଛି। କାଲି ଯଦି ମୁଇଁ ନାଇଁ ବି ରହିଲି ତ ମୋର୍ ଛୁଆ ଲାଗି ମୁଇଁ କିଛି କରିକିନା ଯିମି। ଦୁନିଆ ଜାନବା ଯେ ସୁପର ମମ୍ ଚୁମକି ବୋଲି ଗୋଟେ ଝିଅ ଥିଲା, ଯେ କି ଏତେ ସବୁ ଭିତରେ ବି ତାର୍ ଛୁଆର୍ ଲାଗି କିଛି କରୁଥିଲା। 19 ଇୟର୍ସରୁ ଏତ୍କି ବର୍ଷ ହେଲାନ, ଗୋଟେ 19 ବର୍ଷର ଝିଅ ଆଜିକେ ଏତ୍କି ବର୍ଷ ହେଲାନ ତାର୍ ଛୁଆର୍ ଲାଗି ଷ୍ଟ୍ରଗଲ୍ କରି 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 ଆସିଛେ। ଆଗ୍କେ ବି ଆଉ ଯେତେ ବର୍ଷ ମୁଇଁ ବଞ୍ଚମି ସେଟା ଷ୍ଟ୍ରଗଲ୍ କରୁଥିମି। ତ ମୋର୍ ଇ ଷ୍ଟ୍ରଗଲିଂ ଲାଇଫ୍‌ରେ ନା ମୁଇଁ ଅଲଗା ଟେନସନ୍‌କେ ମୋର୍ ମୁଣ୍ଡରେ ନେଇ ନାଇଁ ପାରେ। ସୋ ପ୍ଲିଜ୍ ମତେ କେହି ବି କିଛି ଖରାପ ୱାର୍ଡ ନାଇଁ କହିବେ, ମତେ ବହୁତ କଷ୍ଟ ହେସି, ବହୁତ ମାନେ ବହୁତ କଷ୍ଟ ହେସି। ମୁଇଁ ବହୁତ ଭାବୁକ ଟାଇପ୍‌ର ଝିଅ, ବହୁତ ଇମୋସନାଲ୍। କାହିଁ ନା ଇମୋସନାଲ୍, ମୁଇଁ ବହୁତ ଷ୍ଟ୍ରଙ୍ଗ ହେବାର୍ ଲାଗି ଚେଷ୍ଟା କରସି ଫ୍ରେଣ୍ଡ। ମୁଇଁ ଗୁଟେ ୱାର୍ଡ ଶୁଣିଥିଲି ଆଉ ଗୁଟେ ବହିରେ ବି ପଢ଼ିଥିଲି କି ଯେନ୍ ମାନେ ବହୁତ ମାତ୍ରାରେ ହସୁଥିସନ୍, ନିଜକୁ ତାମାନେ ଆମେ ବହୁତ ଷ୍ଟ୍ରଙ୍ଗ ବୋଲି ଦେଖେଇ ହଉଥିସନ୍, ଯେନ୍ ମାନେ ସବୁବେଳେ ତାମାନେ କନଫିଡେନ୍ସରେ ବେଶୀ ମାତ୍ରାରେ ବାହାରିସନ୍, ଆଉ ଯେନ୍ ମାନେ ସବୁବେଳେ ସଜେଇ ହେବାର୍ ଲାଗି ଚେଷ୍ଟା କରସନ୍, ସେମାନେ କିଛି ନା କିଛି ଲୁଚଉଥିସନ୍। କାଣା ଲୁଚଉଥିସନ୍? ତାଙ୍କର୍ ଦିଲ୍ ଭିତରେ ଥିବା ଯନ୍ତ୍ରଣାଟାକେ ସେମାନେ ଚାପି ରଖବାର୍ ଲାଗି, ଯନ୍ତ୍ରଣାଟାକେ ସେମାନେ ଇ ଫେସ୍‌ରେ କେବେ ଆଣବାର୍ ଲାଗି ନାଇଁ ଚାହନ୍। ସେମାନେ ନିଜକୁ ଦେଖେଇ ହେସନ୍ ଯେ ଆମେ ବହୁତ ଷ୍ଟ୍ରଙ୍ଗ ବୋଲି, କିନ୍ତୁ ସେମାନେ ଷ୍ଟ୍ରଙ୍ଗ ନାଇଁ ଥିସନ୍। ସବୁ ସୁନ୍ଦର ଚେହେରା ଯେ, ସବୁ ସ୍ମାଇଲି ଚେହେରା ଯେ ସୁଖୀ ଥିସନ୍, ଇଟା କେବେ ବି ନାଇଁ ଭାବବେ। ବହୁତ ଯନ୍ତ୍ରଣା ତାଙ୍କର୍ ଲାଇଫ୍‌ରେ ଥିସି। ଆଉ ମୁଇଁ ମୋର୍ ଯନ୍ତ୍ରଣାକେ ଧରିକିନା ହିଁ ମୁଇଁ ଆଗକେ ବଢ଼ବାର୍ ଲାଗି ଚେଷ୍ଟା କରଛେଁ। ବହୁତ ବହୁତ ଧନ୍ୟବାଦ ଯେ ଆପଣମାନେ ମତେ ଏତେ ଭଲ ପାଇବାର ଦେସନ୍, ଏତେ ସାରା ସପୋର୍ଟ କରସନ୍, ଏତେ ସାରା ଭଲ ପାଇବାର ଦେସନ୍, ଯେନ୍ ଭଲ ପାଇବାର ଲାଗି ହିଁ ତ ସାୟଦ ବଞ୍ଚବାର୍ ଲାଗି ଇଚ୍ଛା ବି ହେସି, ବହୁତ ମାତ୍ରାରେ ବଞ୍ଚବାର୍ ଲାଗି ଇଚ୍ଛା ହେସି। ଆରେ, ଏତେ ସାରା ଭଲ ପାଇବାର ପାଉଛୁ ଚୁମକି, ଆଉ ମରବାର କଥା ଭାବୁଛୁ, କେନ୍ତି ତୋର ଦିମାଗରେ ଆସୁଛି? ଇ ଭଲ ପାଇବାର ଆଗରେ ତୋର କଷ୍ଟଟା କିଛି ବି ନୁହେଁ। ଇମାନଙ୍କର ସପୋର୍ଟ, ଇମାନଙ୍କର ଭଲ ପାଇବାର, ଇମାନଙ୍କର ସ୍ନେହ ତୋର ସାଙ୍ଗେ ଅଛେ, ତ ଆଗକେ ଯାଇ ପାରବୁ। ନାଇଁ ମର। ଆଉ ସେତେବେଳେ ଫେର୍ ବଞ୍ଚବାର୍ ଲାଗି ଇଚ୍ଛା ହେସି। ତ ମୁଇଁ କିଛି କହି ବି ନି ପାରେ, ବହୁତ ଇମୋସନାଲ ହେଇଗଲି ନ। ଆକ୍ଚୁଆଲି ମୁଇଁ ବହୁତ ଇମୋସନାଲ ଝିଅ। ମୁଇଁ ଯେତେ କନଫିଡେନ୍ସରେ ବାହାରଲେ ବି ଆଉ ଯେତେ ସ୍ମାଇଲ୍ କଲେ ବି ମୁଇଁ ବହୁତ ଇମୋସନାଲ। ଆଉ ଇମୋସନାଲ ହେଇ ହିଁ ଯାଇଛେ। ମତେ ଲାଇଫଟା ଏତେ ଦେଖେଇ ଦେଇଛେ ଯେ ଭାବୁନ୍, ଗୁଟେ 19 ବର୍ଷର ଝିଅ କାଣା ଜାନିଥିବା ଦୁନିଆ ବିଷୟରେ? ସେ ତ କିଛି ନାଇଁ ଜାନିଥିବା। ସେଟା ତାର ବଞ୍ଚବାର୍ ଟାଇମ୍, ହସବାର୍ ଟାଇମ୍, ଖେଳବାର୍ ଟାଇମ୍। ମ୍ୟାରେଜଟେ ଜଲ୍ଦି କରିଦେଲି ବୋଲି କରିଦେଲି, ନାହେଲେ ମୁଇଁ କାଣା ଜାନିଥିଲି? ନା ପରିବାର ଜାନିଥିଲି, ନା ପରିବାରର ମାନେ କାଣା ଯେ ମୁଇଁ କେନ୍ତି ଜାନିଥିଲି? କେନ୍ତି ଘର କରସନ୍, ଘର କରଣା ବି ତ ମୁଇଁ ନାଇଁ ଜାନି ନା। ତ ସେ ଟାଇମ୍ରୁ ମତେ ଗୁଟେ ଏନ୍ତି ଛୁଆର ଯତ୍ନ ନେବାର ଥିଲା। ସେଇ ଟାଇମ୍ରୁ ମୋର୍ ଲାଇଫ୍କେ ମୁଇଁ ବଞ୍ଚବାର ଛାଡ଼ି ଦେଇଛେ। ତ ମୁଇଁ ଯଦି ଆଜି ବଞ୍ଚୁଛେ ଆପଣମାନଙ୍କର ସପୋର୍ଟ ଲାଗି, ଏନ୍ତି ସବୁବେଳେ ସପୋର୍ଟ ମୋର୍ ପାଖରେ ରଖିଥିବେ, ସବୁବେଳେ ମତେ ସାହା ହଉଥିବେ ଫ୍ରେଣ୍ଡ। ସବୁବେଳେ, ସବୁବେଳେ ଏଇ ଭଲ ପାଇବା ମତେ ସବୁବେଳେ ଦେବେ। ମତେ ବହୁତ ସାରା ଭଲ ପାଇବାର ଦରକାର। ଜୀବନରେ କିଛି ବି ଦରକାର ନାଇଁ। ମୋର୍ କଷ୍ଟ ଦୂର କରବାର୍ ଲାଗି ଆପଣମାନଙ୍କର ସ୍ନେହ ଭରା କଥା ପଦେ ହିଁ ଖାଲି। ତ thank you so much. ଆଉ ପ୍ଲିଜ୍ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଭିଡ଼ିଓକେ ଦେଖିବେ ଆଉ ଚେଷ୍ଟା କରବେ ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ଲାଗି। ମୁଇଁ କିଛି ବି ଆଜି ନାଇଁ କହିପାରେ, ରଖୁଛେ, ନମସ୍କାର।